ତ ଆଜିର ଭିଡିଓରେ ଧୁଇଲ ଛୁଟି ଯିବା। ମୁଇଁ ପହଞ୍ଚି ଯାଇଛେ ବରପାଲିକେ, ବର୍ତ୍ତମାନ ମୁଇଁ ଅଛେ ଅନିଲ ମେହେର ସମ୍ବଲପୁରୀ ଶାଢ଼ୀ ଗୁଦାମରେ। ଆଉ ଶାଢ଼ୀର ଷ୍ଟକ୍ ମାତ୍ରା ଆପଣମାନକୁ କାଣା କହେମି, ଯେନ୍ ମାନେ ହିସାବେ ଆସିଛେ, ଦେଖୁନ୍, ଖାଲି ଝୁଲା ଝୁଲା ବାଟେ ଆସିଛେ। ଆଉ ଇଟା ଭିଡିଓ ଲାଗି ଇଟା ସେଟିଂ ଚାଲିଛେ। ତାର ବାଦେ ଦେଖୁନ୍, ଭିଡିଓ ଆରମ୍ଭ ନୁହେଁ ହୁଏ, ଆଉ ବିହାର ଲଗନ ଲାଗି ବହୁତ ଦୂର ଦୂର ଆଜ୍ଞା ଘରେ ଆସିଛନ୍ ଶାଢ଼ୀ ଘିନବାର୍ ଲାଗି। ଆପଣମାନେ ଦେଖି ପାରୁଛନ୍, ସବୁ ୱେଟିଂରେ ଅଛନ୍। ସବୁଠାନୁ ପହେଲା ଆଜ୍ଞାକୁ ମୁଇଁ ଜୁହାର କରମି। ବବା ଜୁହାର। ଭାଇମାନଙ୍କୁ ସମସ୍ତଙ୍କୁ ଜୁହାର। ମାଉସୀ ନମସ୍କାର। କେନୁ ଆସିଛନ୍ ମାଉସୀ? ଟିଟଲାଗଡ଼ରୁ। ଦାଦା, ତମେ କେନୁ ଆଇଥିଲେ? ଆମେ ବଲାଙ୍ଗୀର। ବାପରେ ବାପ, ବଲାଙ୍ଗୀରରୁ ଆଇଛନ୍। ବଡ଼ା ମୁସ୍କିଲିଆ କଥା। ତ ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେଁ, ଦେଖମା କେନ୍ତା କେନ୍ତା କଲେକ୍ସନ ମାନେ ବାହାରିବା। ଆପଣମାନେ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଆଉ ସବସ୍କ୍ରାଇବ ବି କରବେ। ଭିଡିଓକେ ମୁଇଁ ଷ୍ଟାର୍ଟ କରୁଛେଁ। ବାପରେ ବାପ, ଆଜି ତ ପାଟ ମାନେ ବି ଆସିଯାଇଛେ, ସୂତା ଶାଢ଼ୀ ବି ଆସିଯାଇଛେ, ଷ୍ଟକ୍ ଦେଖୁନ୍ ଖାଲି ଥାପି ଥାପି ବାଟେ। ଆଉ ଟିକେ ଭଲ୍ ମନ୍ଦ ବୁଝିନେମା। ଅନିଲ ଭାଇ ଜୁହାର, କେନ୍ତା, ଭଲ୍ ଅଛନ୍? ବେଲେ ଆଜି ବିହା ଲଗନ କଲେକ୍ସନ ଦେଖମା। ସବୁ ବିହା କଲେକ୍ସନ। ବେଲେ କେତେରୁ କେତେ ଭିତରେ ସବୁ ଆସବା? ଦେଖୁନ୍, 700 ନୁ ପୁରା ବଣ୍ଡଲ ବାଟେ ଆସିଛି, ଦେଖୁନ୍। ହଁ, ହଁ। 700 ନୁ 8000, 9000 ଯାକ ସବୁ ନୂଆ ନୂଆ କଲେକ୍ସନ ମାନେ ଆସିଛେ, ଦେଖମା। ବେଲେ ପାଟ ଆଜି କିଛି ଦେଖାବା କି ନାଇଁ ମିଲେ? ପାଟ ବି ଦେଖାମା। ପାଟ ବି ଦେଖାବେ। ଠିକ୍ ଅଛି। ଆସୁନ୍, ଭିଡିଓକେ ଷ୍ଟାର୍ଟ କରମା ଆଉ ସବୁଠାନୁ ପହେଲା କଲେକ୍ସନ ଦେଖମା। କେନ୍ଟା ବାହାରିବା ଆଜି ପହେଲା? ଆଜି ପେପର ଡିଜାଇନ, ନୂଆ ଡିଜାଇନ ଦେଖାମା। ଚଲୋ, ଠିକ୍ ହେ। ଆମକୁ ସବୁବେଲେ ନୂଆ କଲେକ୍ସନ ଦରକାର ଅନିଲ ଆଜ୍ଞାକର ଗୁଦାମ ଘରୁ। ଆଉ ପହେଲା କଲେକ୍ସନ ଦେଖୁନ୍, ତିତଲି ଡିଜାଇନରେ ଆଉ ମୟୂରୀ ଡିଜାଇନରେ। ଦେଖୁନ୍ କେନ୍ତା ହେଇଛେ, ପୁରା ନୂଆ କଲେକ୍ସନ ହେ। ଆଉ ଇଟା ଥାନ ଶାଢ଼ୀ ହେ, ଦେଖୁନ୍। ଚେକ୍ ଧଡ଼ି। କାଏଁ ଧଡ଼ି? ଚେକ୍ ଧଡ଼ି। ଆଉ ଚେକ୍ ଧଡ଼ି ନି କେଁ? ଚେକ୍ ଧଡ଼ି। ବଢ଼ିଆ, ବଢ଼ିଆ। କେତେ ଲଗାବି ଅନିଲ ଆଜ୍ଞା? ଇଟା 3900। 3900, 3900 ଟଙ୍କା। ଠିକ୍। ଆଜି ଦେଖମା ଭିତରୁ ଖାଲି ନୂଆ ନୂଆ କଲେକ୍ସନ। ଆର୍ ଗୁଟେ ପ୍ରଜାପତି ଡିଜାଇନ ବାଲା ଶାଢ଼ୀ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇଟା ବି ଚେକ୍ ଧଡ଼ି ହେ, ଥାନ ଶାଢ଼ୀ ହେ। ଦେଖୁନ୍ କେନ୍ତା ହେଇଛେ। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା ହେ। ଆଚ୍ଛା, ସଟା କରି ବତାବେ, କେତେ ଲଗାବେ ଯେ? 3900। 4500? 39। 3900, 3900 ଟଙ୍କା। ୱାଓ, ଷ୍ଟକ୍ ଦେଖୁନ୍ କେତେ ମାତ୍ରାରେ ଅଛେ। ଦେଖୁନ୍, ପୁରା ଆଲମାରି ଥି ପୁରା ଜାକି ଜାକି ରଖିଛନ୍। ଇଟା ଗୁଟେ ଦେଖୁନ୍, ପେପର ଧଡ଼ି ଶାଢ଼ୀ, ଗୁଟେ ନୂଆ ଡିଜାଇନରେ, ନୂଆ ଡିଜାଇନ ମାନେ ପୁରା ତାଜମହଲ ଡିଜାଇନରେ। ଦେଖୁନ୍, ହାତୀ, ମୟୂରୀ ସବୁ ଇଥି ଡିଜାଇନ ହେଇଛେ। ଦେଖୁନ୍ ଭେରାଇଟି। 3500। 3500। Paper design. Paper design 3500 ଟଙ୍କାରେ, ପୁରାପୁରି ନୂଆ ଭେରାଇଟି। ଦେଖୁନ୍, ବିହାର ଲଗନ ଲାଗି ଶାଢ଼ୀ ମାନେ ଭେରାଇଟି ମାନେ ଦେଖୁନ୍, ପାଟଲି କଲେକ୍ସନ, ପେପର ଧଡ଼ି ବାଲା। ଦେଖୁନ୍, ପୁରା ସପ୍ଟା ସାଙ୍ଗେ ଆପଣମାନଙ୍କୁ ମିଲିଯିବା। ପୁରା ଫାଇନ୍ କଲେକ୍ସନ ହେ। ଆପଣମାନେ ଆସୁନ୍, ହେନ୍ତା ଟାମଡ଼ି କରି ଦେଖୁନ୍, ପୁରା ଫାଇନ୍ ଲାଗବା ଆପଣଙ୍କୁ। ଏ ଦେଖୁନ୍। ପାଟଲି ଡିଜାଇନ। ଏ ପାଟଲି, ଆଚ୍ଛା, ଇଟା ପାଟଲି ହେ? ହଁ। ଇଟା, ଆଚ୍ଛା, ଆଚ୍ଛା, ବଢ଼ିଆ, ବଢ଼ିଆ। ମଝିରେ ଅଧା ଅଛି। ମଝିରେ ଅଧା ଅଛେ, ନାଇଁ କେଁ? ଆଚ୍ଛା। 3300 ଆସବା। 3800। 800 ଟଙ୍କା। କଲର ମାନେ। ଜଲଦି ଜଲଦି 10-10ଟା ଲାଇକ୍ କରୁନ୍, ଜଲଦି ଜଲଦି। ଦେଖୁନ୍ ଭେରାଇଟି ମାନେ। ଇଟା ଟିକେ ଅଲଗ ଅଛେ, ପୁରା ଅଲଗ ଅଛେ। ଦେଖୁନ୍, ବନେ ସୁନ୍ଦର କଲେକ୍ସନଟେ ଦେଖେଇଛନ୍। ଆଚ୍ଛା, ଇଟା ବି ପାଟଲି ହେ ନି? ଇଟା ବି ପାଟଲି। ଇଟା ବି ପାଟଲି ହେ। ପାଟଲି କଲେକ୍ସନ ବହୁତ କମ୍ ଦେଖବାକେ ମିଲସି, କାଏଁ ହେଲା ଯେ ବୁନେଇ ପୁରାପୁରି କମି ଯାଇଛେ। ଦେଖୁନ୍, ବ୍ଲାଉଜ ପିସ୍ ସହିତ। ଇଟା ବି 3900? 3800। ଏଟା 3800 ଟଙ୍କା ରହେବା। ଠିକ୍। ଦେଖୁନ୍, ଥାନ ଶାଢ଼ୀ, ବିହାର ଲଗନ ଲାଗି ହାଇ ଡିମାଣ୍ଡେଡ ସମ୍ବଲପୁରୀ ଶାଢ଼ୀ। ପୁରା ମୟୂରୀ ମୟୂରୀ, ଶଙ୍ଖ ଶଙ୍ଖ, ହାତୀ ହାତୀ ଡିଜାଇନରେ ଆପଣଙ୍କୁ ଇ ଶାଢ଼ୀ ମିଲିଯିବା। ବଢ଼େ ନି ବଢ଼େ, ଆଞ୍ଚଲ ବି ରହୁଛେ। ଦେଖୁନ୍, ପୁରା ଦିହି ସାରା କାମ। କେତେ ଲଗାବେ? 3600। 3600 ଟଙ୍କା। ପୁରା ବାଛି ବାଛି କରି ପୁରା ଅଲଗେ ରଖି ନେଇଛନ୍ ଆପଣମାନଙ୍କର ଲାଗି ଖାସ୍ ଖାସ୍ କଲେକ୍ସନ ମାନେ। ଦେଖୁନ୍, ଇତାର ଧଡ଼ି, ପହେଲା ଧଡ଼ି ଦେଖୁନ୍ କେନ୍ତା କାମ ହେଇଛେ, ଦେଖି ପାରଲେ? ଆର୍ ଦିହି ସାରା କାମ ଦେଖୁନ୍, ବକ୍ସ ବକ୍ସ ହିସାବେ କାମ ରହୁଛେ। ଏ ଦେଖୁନ୍, ପୁରା ଫାଇନ୍ ସୂତା କଲେକ୍ସନ। ବରପାଲି ସମ୍ବଲପୁରୀ ଶାଢ଼ୀ ହୋଲସେଲ ଗୁଦାମରୁ ଦେଖୁଛନ୍ ଇ ଶାଢ଼ୀ ମାନେ। ପୁରା ଲାଇଟ୍ କଲର ଆସବା, 3800 ଆସବା ଏଟା ବି। 3800 ଟଙ୍କା। ବାପରେ ବାପ, ତଲୁ ଉପର ତକ୍ ଦେଖି ପାରୁଛନ୍ କେତେ ମାତ୍ରାରେ ଶାଢ଼ୀ ରଖିଛନ୍। ଇଟା ପର ପିସ୍ 700 ଟଙ୍କିଆ ବାଲା ହେ। ଦେଖୁନ୍। ଏ ଦେଖୁନ୍। ଗୁଟେ ନୂଆ ଡିଜାଇନ। ଭଲସେ ଦେଖାବେ, ଭଲସେ ନାଇଁ ଦେଖାଲେ ମଜା ନାଇଁ ଲାଗେ। ଦେଖୁନ୍, ପୁରା ଭଲସେ ଦେଖୁନ୍ କଲେକ୍ସନ। ଦେଖି ପାରଲେ? ବାନ୍ଧ ଡିଜାଇନ କାମ। ଦେଖୁନ୍, ପୁରା ଝକାସ କଲେକ୍ସନଟେ ହେଇଛେ। ବାଛି ବାଛି ଆପଣମାନେ ଘିନି ଘିନି ନଉନ୍। ଇଟା କେତେ ରହେବା? ଏଟା 2800। ମାତ୍ର 2800 ଟଙ୍କା। ଆଜି ଶସ୍ତା, ମହଙ୍ଗା, ମିଡିୟମ, ପାଟ ପୁଟା ସବୁ ଦେଖମା ଇ ଗୁଟେ ଭିଡିଓରେ। ଦେଖୁନ୍, ଇ ଶାଢ଼ୀ କେନ୍ତା ହେଇଛେ। ପୁରା ଭଲସେ ଦେଖୁନ୍, ପୁରା ହାଓ କରୁଛେ। ମଝି ପାଟଟା ବ୍ଲାକ୍ ନୁହେଁ। ବ୍ଲାକ୍ ନୁହେଁ, ସେ ଚକୋଲେଟ କଲର ହେ, ଡାର୍କ ଚକୋଲେଟ କଲର। ଦେଖୁନ୍ ପୁରା ଶାଢ଼ୀର ଲୁକ୍। ପୁରା ସପ୍ଟା ଆଞ୍ଚଲ ଆପଣମାନଙ୍କୁ ମିଲବା। ଆଚ୍ଛା, ବଡି ସାଇଡ୍‌ରେ ଦେଖିଦେବେ। ହଁ, ପଦେ ଥି ଦାମ କ୍ଲିୟର କରୁନ୍। କେତେ କହୁଛନ୍? 3000। 3000 ଟଙ୍କା। ପୁରା ହୋଲସେଲ ଦାମ ହେ। ବରପାଲି ଅନିଲ ମେହେର ସମ୍ବଲପୁରୀ ଶାଢ଼ୀ ହୋଲସେଲ ଗୁଦାମ ରେଟ୍ ହେ। ନେକ୍ସଟ କଲେକ୍ସନ ଆମେ ଦେଖମା। ଦେଖୁନ୍, ପୁରା ଫ୍ରେଶ କଲେକ୍ସନ, ନୂଆ ବାହାରିଲା, ସୂତା ଖୁଲା ହେଲା, ଜରି ଭିତରୁ ଫଡ଼ଫଡ଼ି କରି ବାହାରିଲା। ଦେଖୁନ୍ ଭେରାଇଟି। ପାଟଲି ଡିଜାଇନ। ପାଟଲି ଡିଜାଇନ ଇଟା ବି ରହେବା, ଦେଖୁନ୍। ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ବି ରହେବା, ପୁରା ସାଇନିଂ ଆଞ୍ଚଲ, ପୁରା ମୟୂରୀ ପଏଣ୍ଟ ତଲ ପଡ଼ିଯିବା। ଦେଖୁନ୍, ପୁରା ସୂର୍ଯ୍ୟ ତାରା ସବ୍ ଚମକିବାଟା ଫେଲର ହେଇଯିବା, ଶାଢ଼ୀ ଯେନ୍ତା ଚମକୁଛେ ଦେଖୁନ୍। ପୁରା ସୂତା ଏ, ଜରି ଜୁଡ଼ା କିଛି ନୁହେଁ, ପୁରା ଅରିଜିନାଲ ସୂତା ଏ। ପୁରା ଫାଇନ୍ ସୂତା। ଫାଇନ୍ ସୂତା। କେତେ କହୁଛନ୍ ଇଟା? ଇଟା ପାଟଲି ରହେବା ନା? 38। 3800। ବାପ ରେ ବାପ, ଦେଖୁନ୍, 3800ରେ ପାଟଲି ଶାଢ଼ୀ, ବ୍ଲାଉଜ ପିସ୍ ସହିତ। ଆଚ୍ଛା, ଏଥର କାଣା ବାହାରି ଯିବା, ଅନିଲ ଆଜ୍ଞା? ନୂଆ ଡିଜାଇନ ମାନେ ଦେଖୁନ୍। ପୁରା ନୂଆ ନୂଆ କଲେକ୍ସନ, ପୁରା ନୂଆ ନୂଆ କଲେକ୍ସନ। ଦେଖମା ଏଇ ଭିତରୁ କେନ୍ତାଟା ବାହାରିବା। ଦେଖୁନ୍, ଆଜ୍ଞା ଘରେ ବାଛି କରି ଆପଣଙ୍କୁ ଦେଖାବେ। ଆରେ ବାହ, ଡବଲ ପିସ୍। ଦେଖୁନ୍, ଡବଲ ପିସ୍ ଅଛେ ଇ ଶାଢ଼ୀ, ଆଉ ବହୁତ ଖାସ୍ କଲେକ୍ସନଟେ ଦେଖେଇଛନ୍। ଦେଖୁନ୍, ପୁରା ପାଲିଶ ବାଲା ସୂତା ଶାଢ଼ୀ ଏ, ପୁରା ପାଲିଶ ବାଲା। ଆସୁନ୍, ଆପଣମାନେ ଦେଖିକି ନଉନ୍, ସବୁଠାନୁ ବେଟର ରହେବା। ଅନଲାଇନ ବି ଘିନି ପାରବେ, ଚିନ୍ତା କରବାର କିଛି ନାଇନ। ପୁରା ଫାଇନ୍ କପଡ଼ା। ପୁରା ଫାଇନ୍ କପଡ଼ା। ପୁରା କାଗଜ ଯେନ୍ତା। କାଗଜ ଲେଖେ। କେତେ ବୋଇଲେ କି ଇଟା? 3500। 3500 ଟଙ୍କା। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା ଟିକେ କଲର ଅଲଗ ଅଛେ ନି? ହଁ, ଟିକେ ଟିକେ। ଟିକେ। ସମାନ ହେ, ଟିକେ ଟିକେ ଅଲଗ। ଟିକେ ଟିକେ ଅଲଗ ଅଛେ, ଆପଣମାନେ ଧ୍ୟାନ ସେ ଦେଖବେ ତ ଜାନି ପାରବେ। ବାକି ଡିଜାଇନ ହେଇଟା, ଦାମ ହେଇଟା ରହେବା? ହେ ସମାନ। ହେଇ ସମାନ ରହେବା ନା? ବଢ଼ିଆ ଦେଖୁନ୍ କଲେକ୍ସନ। ଇଟା ଦେଖୁନ୍ କେନ୍ତା କାମ ହେଇଛେ। ଦେଖି ପାରୁଛନ୍, ସବ୍ ବଛା ବଛା ସିଲେକ୍ଟେଡ କଲେକ୍ସନ ମାନେ ଆଏ। ଦେଖୁନ୍ ଭେରାଇଟି। ସାଇନିଂ ଆବା। ସାଇନିଂ ବାଲା ଏ। ବଢ଼ିଆ, ବଢ଼ିଆ। ବରପାଲି କେ ଆପଣମାନେ ବସ୍ ଷ୍ଟାଣ୍ଡ ବାଟୁ ବି ଆସି ପାରବେ, ବସ୍ ରେ, ଆଉ ଟ୍ରେନ୍ ବାଟୁ ବି ଆସି ହେବା ନି କେଁ? ହଁ, ହଁ। କେତେ କହିଲେ କି ଇଟା? 5000 ଆସୁଛି। ଦେଖୁନ୍, 5000 ଟଙ୍କା ଇଟା ରହେବା। ବଢ଼ିଆ। ଆର୍ ଇଟା ଦେଖୁନ୍, ବାପ ରେ ବାପ, ପାଖକେ ଟିକେ ଲମ୍ପେଇ ଦେବେ ତ, ପାଖକେ ଟିକେ ଲମ୍ପେଇ ଦଉନ୍। ବାପ ରେ ବାପ, ଦେଖୁନ୍, ପୁରା ମାର୍ବଲ ଟାଇଲ୍ ଲେଖେ ଚିକନ ଅଛେ, ପୁରା ପାଲିଶ ବାଲା ଶାଢ଼ୀ ଏ, ଆର୍ ପୁରା ଟାଇଟ୍ ବୁନା ବାଲା କଲେକ୍ସନ ଏ। ଦେଖୁନ୍, ପୁରା ପିଟି ପିଟି ବୁନା ହେଇଛେ ଇ ଶାଢ଼ୀ, ଆର୍ ଆଞ୍ଚଲର କାମ ଦେଖୁନ୍ କେନ୍ତା ରହୁଛେ। ଦେଖିପାରଲେ, ମୁଇଁ ଆପଣଙ୍କୁ ଇତାର ଧଡ଼ି କାମ ଆଉ ବଡି କାମ ଦେଖେଇଦେମି, ପୁରା ଖୁସ୍ ହେଇଯିବେ। ଦେଖୁନ୍, କେନ୍ କିସମେ ଡିଜାଇନ ହେଇଛେ, ପୁରା ଫିଦା ହେଇଯିବେ ଇ ଶାଢ଼ୀ ଯେନ୍ କିସମେ ହେଇଛେ। 5000। ଯେ ପୁରା ହୋଲସେଲ ଦାମ କି ଆଉ 400-500 କମ୍ ହେବା? ପୁରା ହୋଲସେଲ। ଆର୍ କିଛି କମ୍ କରୁନ। କମ୍ କରା ହେଇଯାଏ। ପୁରା ଦେଖୁନ୍ କଲେକ୍ସନ। ଗୁଟେ ଶାଢ଼ୀ ଘିନବେ, ଆପଣମାନଙ୍କର ଗାଡ଼ି ତେଲ ଖର୍ଚ୍ଚା ସବୁ ବାହାରି ଯିବା। ମାନେ ଇଟା ହୋଲସେଲ ଦାମେ, ରିଟେଲର ପ୍ରାଇସ୍ ନୁହେଁ ଇଟା। ଦେଖୁନ୍, ବ୍ଲାଉଜ ପିସ୍ ବି ଆସୁଛେ, ଦେଖି ପାରୁଛନ୍, ବ୍ଲାଉଜ ପିସ୍ ଶାଢ଼ୀ ଫେର୍ ହୋଲସେଲ ଦାମରେ। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଇଟା ଦେଖୁନ୍, ଲାଇଟ୍ କଲର, ଡିପ୍ କଲରରେ ଶାଢ଼ୀ। ଦେଖି ପାରୁଛନ୍, ମୟୂରୀ ମାନଙ୍କର ଲେଞ୍ଜ ଦେଖିକରି ଆପଣମାନେ ଖୁସ୍ ହେଇଯିବେ। ଯେନ୍ କିସମେ ଡିଜାଇନ ହେଇଛେ, ବାପରେ! ଦେଖୁନ୍, ସପ୍ଟା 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 କାମ ରହୁଛେ। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ବାଲା କେତେ ବୋଇଲେ? 3800। 3800। ଦେଖୁନ୍, ବ୍ଲାଉଜ ପିସ୍ ଶାଢ଼ୀ, ହେଟା ଫେର୍ ସପ୍ଟା ସାଙ୍ଗେ। ଦେଖଲେ, ଏଥର ଦେଖମା ଆମେ ଆଉ କିଛି ନୂଆ ଭେରାଇଟି। ଏଟା ଦେଖୁନ୍, ରାମା ଗ୍ରୀନରେ। ଦନାଦନ, ଦନାଦନ ଦେଖୁନ୍। ତ ଆମେ ଭିଡିଓକେ ଆଜି ବେଶୀ ଲମ୍ବା ନାଇଁ କରୁ। ଅଲରେଡି ମାନେ ଆଜ୍ଞାକର ଘରେ କଷ୍ଟମର ଅଛନ୍, ତ ବେଶୀ ଟାଇମ୍ ମୁଇଁ ଖଏତ ନାଇଁ କରେ ଆଜ୍ଞାକର। ଦେଖୁନ୍ କଲେକ୍ସନ ଭେରାଇଟି। ଏଟା ବି 5000 ଆସବା। 5000 ଆସବା। ପାଟ ସୂତା ମାଛ ଧଡ଼ି ସମ୍ବଲପୁରୀ ଶାଢ଼ୀ। ଡବଲ ଧଡ଼ି, ଟ୍ରିପଲ ଧଡ଼ି ବହୁତ ସାରା ଅଛି। ତ ଆମକୁ ଦେଖବା କାଣା ମିଲବା? ଦେଖିଦେମା। ଏ ଦେଖୁନ୍। ନୂଆ ନୂଆ କଲର ଆସିଛି। ଡବଲ ଧଡ଼ି ଇହାଦେ ବହୁତ ଜୋରସୋର ଚାଲିଛେ, ବହୁତ ଡିମାଣ୍ଡ ରହୁଛେ। ଡବଲ ଧଡ଼ି ଭେରାଇଟି ଟିକେ ଦେଖାବେ, କାଣା ନୂଆ ଇଥର ଆଇନଛନ୍। ନୂଆ। ଏ ଦେଖୁନ୍, ଡବଲ ଧଡ଼ି ଭେରାଇଟି। ନାନୀ ବହେନ ମା ମଉସୀ ବାଇଙ୍କର ଫେଭରେଟ କଲେକ୍ସନ, ସମସ୍ତଙ୍କ ଫେଭରେଟ କଲେକ୍ସନ। ଡବଲ ଧଡ଼ି ସମ୍ବଲପୁରୀ ଶାଢ଼ୀ ଇହାଦେ ମାର୍କେଟରେ ବହୁତ ଜୋରସୋର ଚଲୁଛେ, ବହୁତ ଡିମାଣ୍ଡ ରହୁଛେ ଡବଲ ଧଡ଼ି ଭେରାଇଟି ମାନେ। ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ, ଡବଲ ଧଡ଼ି ବାଲା ଦେଖୁନ୍। ଡବଲ ଧଡ଼ି ଶାଢ଼ୀରେ ବ୍ଲାଉଜ ପିସ୍ ୱାର୍କ ରହେବା। ଆର୍ ଦେଖୁନ୍ କେନ୍ତା ଲୁକ୍ ରହୁଛେ। ବିନା ୱାର୍କ ବାଲା 6000 ଆସବା। ଆଉ ୱାର୍କ ବାଲା? ୱାର୍କ ବାଲା 6500 ଆସବା। ଆଚ୍ଛା, ଆଚ୍ଛା, 500 ଟଙ୍କା ଅଧିକା ନି କେଁ? ଏ ଦେଖୁନ୍, ଆଘ ଇ ଟାଇପର ଶାଢ଼ୀ ନେଲେ 8000, 10,000, 12,000 ତକ୍ ପଡୁଥିଲା, ମାତ୍ର 6500 ଟଙ୍କା। ଦେଖୁନ୍, 6500 ଆପଣମାନେ ଇ ଶାଢ଼ୀଟା ନେଇ ପାରବେ। ଆଉ ଇ କିସମେ କିଛି ବାହାରି ଯିବା? ଚାଲିଛେ, ବୁନା ଚାଲିଛେ। ବୁନା ଚାଲିଛେ ବୋଲା ନି କେଁ? ଇଟା ପହଲା ନୂଆ ଗୁଟେ ଆସିଛେ। ଆଚ୍ଛା, ନୂଆ ହେଟା ଆସିଥିଲା ଦେଖାଲେ। ଆଚ୍ଛା, ଆଉ ଏଇଟା ଗୁଟେ କେନ୍ତା ଅଛେ? ଇଟା ବି ୱାର୍କ ବାଲା? ନା, ୱାର୍କ ବାଲା ନୁହେଁ। ଇଟା ନୁହେଁ। ଆଚ୍ଛା, ଆଚ୍ଛା, ଆଚ୍ଛା। କଲର ମାନେ ଦେଖୁନ୍। କଲର ମାନେ ଠିକ୍, କଲର ଚାର୍ଟ ମାନେ ଟିକେ ଦେଖିଦେମା। ଡବଲ ଧଡ଼ି ଉପରେ ଦେଖୁନ୍ କଲର ଚାର୍ଟ ମାନେ। କଲର ଚାର୍ଟ ମାନେ ଦେଖୁନ୍ ଡବଲ ଧଡ଼ି ଉପରେ। ଇଟା ଦେଖୁନ୍, ରାମା ଗ୍ରୀନ ଆଉ ନୀଲି ଥି ଅଛେ ଟିକେ, ଆର୍ ମଝି ଥି ଗୁଟେ ଲାଲ ଟିକେ ପଡ଼ିଛେ। ଦେଖୁନ୍ କଲର ଚାର୍ଟ ଭେରାଇଟି ମାନେ। ସବୁ 6000। ସବୁ 6000 ଟଙ୍କାରେ ଆସିଯିବା। ଏଥର ଦେଖୁନ୍ ତାଜମହଲ ଡିଜାଇନ ବାଲା କଲେକ୍ସନ, ଡବଲ ଧଡ଼ି ଉପରେ। ଇଟା ବି ଆପଣମାନେ ହେଇ ସମାନ ରେଞ୍ଜରେ ହିଁ ପାଇପାରବେ। ନେକ୍ସଟ ଦେଖୁନ୍, ପୁରା ପାଲିଶ ବାଲା ଶାଢ଼ୀ। ପୁରା ଲେଟେଷ୍ଟ କଲେକ୍ସନ। Latest collection. ବିହାଘରିଆ ଭୁଜି ଭାତି ପ୍ରୋଗ୍ରାମ ମାନକୁ ପିନ୍ଧି ନେଇଛନ୍ ବେଲେ ଦେଖୁନ୍, ପୁରା ଲୋକର, ସମସ୍ତଙ୍କର ଆଁଖ୍ ଚକଚକଉଥିବା। ଦେଖୁନ୍, ସମସ୍ତଙ୍କର ନଜର ଇଆଡ଼େ ଥିବା। ଦେଖୁନ୍ ଭେରାଇଟି କେନ୍ତା ହେଇଛେ। ଖାଲି 6000। ଖାଲି 6000 ଟଙ୍କା। ଠିକ୍। ଭିଡିଓ ଥି ବନିଥଉନ୍, ଆଜି ଆମେ ପାଟ ଶାଢ଼ୀ ବି କିଛି ଦେଖମା। ଆର୍ ଦେଖୁନ୍ ଇ ଶାଢ଼ୀ, ବାପରେ, ସପ୍ଟା ଶାଢ଼ୀ। ସପ୍ଟା ନାଇଁ ହେଲେ ଆପଣମାନେ ଶାଢ଼ୀ ବିଲକୁଲ ପସନ୍ଦ ନାଇଁ କରବାର୍। ଦେଖୁନ୍ ସପ୍ଟା ଶାଢ଼ୀ, ସପ୍ଟା ସାଙ୍ଗେ ପେପର ଡିଜାଇନ। ଆଉ ଇଥି ବ୍ଲାଉଜ ପିସ୍ ଆଏବା ତ? ହଁ, ବ୍ଲାଉଜ ପିସ୍ ପକ୍କା? ଆସବା ଯେ। 100%? ହଁ, ହଁ। ନା, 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 ବ୍ଲାଉଜ ପିସ୍ ନା ଆସେ। ଇଥି ସବ୍ ବ୍ଲାଉଜ ପିସ୍ ନାଇଁ ନ, ନାଇଁ କେଁ? ହଁ। ଆଚ୍ଛା, ଠିକ୍ ହେ। ଦେଖୁନ୍, ଅଛେ କହିକିରି ନାଇଁ ଥିବା ଆଉ ଅଛେ ବିଲକୁଲ ବି କୁହା ନାଇଁ ହୁଏ, ଯେନ୍ଥି ନାଇଁ ନ ତ ନାଇଁ ନ। ଦେଖୁନ୍, ନାଇଁ ନ ତ ନାଇଁ ନ। କେତେ ବୋଲୁଛନ୍ ଇଟା? ଏଟା 6000। 6000 ଟଙ୍କା। ଦେଖୁନ୍, ଡବଲ ଧଡ଼ି ବାଲା, ଧଡ଼ି ସପ୍ଟା ସାଙ୍ଗେ 6000ରେ ଆସୁଛେ, ଦେଖିପାରଲେ। ଏଥର ଆମେ ଦେଖମା ଆଉ କିଛି ଭେରାଇଟି। ଇଟା ଦେଖୁନ୍ କେନ୍ତା କାମ ହେଇଛେ। ବାପରେ ବାପ! ନୂଆ ସପ୍ଟାରେ ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ, ନୂଆ ସପ୍ଟାରେ ଛଅ ଧଡ଼ି ସମ୍ବଲପୁରୀ ଶାଢ଼ୀ। ଆ ଦେଖୁନ୍ ଆଁଚଲ, ପୁରା ଅରଣ୍ୟ ବନ୍ୟ ଜୀବଜନ୍ତୁ ସବୁ ଇଥି ଅଛନ୍। ଆର୍ ଦେଖୁନ୍ ପୁରା ଶାଢ଼ୀର ଲୁକ୍, ପୁରା ଡେବ୍ରିଗଡ଼ର ଜିଲା ମଜୁର ଧାରକେ ଧାର ପୁରା ଥୁଇ ନେଇଛନ୍, ଦେଖି ପାରୁଛନ୍। ସପ୍ଟା ବହୁତ କମ୍ ମିଲୁଛେ। ଏନ୍ତା ଏ ଦେଖୁନ୍ କେନ୍ତା ଡିଜାଇନ ହେଇଛେ, ବୁନକର ଆଜ୍ଞାକର ଝାଲ ଛୁଟି ଯାଉଛେ ଏନ୍ତା ଗୁଟେ ଗୁଟେ ଡିଜାଇନ ଦେବାର୍ ଲାଗି। ଇଟା 8000 ରହେବା। ବହୁତ ମେହନତ ହେଇକିରି ଇ ଶାଢ଼ୀ ଇଟା ହେଇଛେ। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଏ ଦେଖୁନ୍, ଚନ୍ଦନ କଲର, କ୍ରିମ କଲର, କଲା କଲର, କଲା କଲର, ଲାଲ କଲର, ଧଲା କଲର ଶାଢ଼ୀ। ସମ୍ବଲପୁରୀ ତ କଲା, ଧଲା, ଲାଲ ନାଇଁ ହେଲେ ନାଇଁ ଚଲେ। ଦେଖୁନ୍, ସମ୍ବଲପୁରୀର ଖାସ୍ କଲର ହେ। ହେ କଲର ନାଇଁ ହେଲେ ମଜା ନାଇଁ ଲାଗେ ସମ୍ବଲପୁରୀ। ଦେଖୁନ୍ ଡିଜାଇନ। 7000 ଆସବା। 7000 ଟଙ୍କା। 7000 ଟଙ୍କା ରହେବା। ତ ଅନିଲ ଆଜ୍ଞା କରି ଯେନ୍ତା କହିଲେ 7ରୁ 8000 କି 9000 ତକ୍ ଅତି ବେଶୀରୁ ଯିବା। ବାକି ତାନୁ ବି ଉଞ୍ଚାରେ ଯଦି ଆପଣମାନେ ଚାହେବେ ତ ଆପଣମାନେ ପାଇପାରବେ। ଦେଖୁନ୍ ଭେରାଇଟି ବଢ଼ିଆ। ଇଟା ଦେଖୁନ୍ କେନ୍ତା ଲୁକ୍ ହେଇଛେ। ଆଚ୍ଛା, ସମସ୍ତେ ଏଇଟା ବ୍ୟବହାର କରିପାରବେ, ନାନୀ, ବହେନ, ମା, ମଉସୀ, ବାଇ ସମସ୍ତେ ବ୍ୟବହାର କରିପାରବେ। 6.5। 6500 ଟଙ୍କା। ଠିକ୍, ଖାଲି ବାଛି ବାଛି ଦେଖୁଛନ୍ ଆଜ୍ଞା ଘରେ। ତ ଯିଏ ବି ଆସୁଛନ୍ ଘରକେ କି ଅନଲାଇନ ଥି ଫଟୋ ରଖିକିରି ଜରୁର ଆଇବେ। ଦେଖୁନ୍ ଇ ଭେରାଇଟି। ଗୁଟେ ନୂଆ କିସମ ଇଟା ଡିଜାଇନ ହେଇଛେ ଇଟା। ପୁରା ସାଇନିଂ ହେଇଛେ। ବାପରେ ବାପ, ପୁରା ସାଇନିଂ ଆଁଚଲ, ସାଇନିଂ ବଡି, ଆଉ ବୁନେଇର ଲାଇନିଂ ଆପଣମାନେ ଚେକ୍ କରୁନ୍, ପୁରା ଗାରେ ଗାରେ ଯାଇଛେ। ସିଙ୍ଗଲ ଧଡ଼ି ଇହାଦେ ବହୁତ କମ୍ ମିଲୁଛେ ଇଟା ମାନେ। ଦେଖୁନ୍, ଆମର ପାଖେ ଅଛି। କମେଣ୍ଟ ସେକ୍ସନ ପୁରା ଭରି ନଉଛନ୍ ସିଙ୍ଗଲ ଧଡ଼ି ଶାଢ଼ୀ ମାନେ ଆନୁନ୍ ବୋଲି। ଇଟା ଆସବା 5000। 5000 ଟଙ୍କା। ଠିକ୍। ଦେଖମା ଆର୍ କେନ୍ କିସମର ଶାଢ଼ୀ ମାନେ ବାହାରୁଛେ। ଏ ଦେଖୁନ୍, ଭେରାଇଟି ଦେଖୁନ୍ କେନ୍ କିସମେ ହେଇଛେ, ବାପରେ ବାପ। ପୁରା ମୁକେଶ ଅମ୍ବାନୀ ଘରର ଝି ଭୁଆସେନ୍ ବାହାରଲା ଲେଖେ ବାହାରିବେ। ଦେଖୁନ୍, ଶାଢ଼ୀ ସେ କିସମେ ହେଇଛେ, ଦେଖୁନ୍ କେନ୍ତା ହେଇଛେ। ପୁରା ଲକ୍ଜରୀ ପ୍ରିମିୟମ ଶାଢ଼ୀ ହେ। ପୁରା ପଇସା ଉସୁଲ କଲେକ୍ସନ ହେ। କେତେ ଲଗାବେ? 5.5। 5500 ଟଙ୍କା। ଆର୍ ଦେଖମା କେନ୍ କିସମର ଭେରାଇଟି ମାନେ ବାହାରିବା। ପୁରା ନୂଆ ନୂଆ କଲେକ୍ସନ ଦେଖୁନ୍। ନୂଆ ନୂଆ କଲେକ୍ସନ। ପୁରା ଜରି ହିଟା ହଉଛେ ଆଉ ସୂତା ହିଟା ହଉଛେ। ଦେଖୁନ୍, ପୁରା ନୂଆ କଲେକ୍ସନ। ଆର୍ ଇଥି ଦେଖୁନ୍ କେନ୍ତା କାମ ହେଇଛେ। ଫଟାଫଟ ବୁକିଂ କରବେ। ବଢ଼ିଆ, ଦନାଦନ ଦନାଦନ ମାରୁନ୍। ଆଏଜ୍ ଅନିଲ ଆଜ୍ଞାକୁ ଥାବେ ରହି ନି ଦଉଁ, ପୁରା ଅଥା ବିଦା କରିଦେମା କଲେକ୍ସନ ମାନେ ଦେଖେଇ ଦେଖେଇ। ଦେଖୁନ୍ ଭେରାଇଟି। ଏ ଦେଖୁନ୍, ଉଇଲ୍ କଲରରେ ସମ୍ବଲପୁରୀ ଶାଢ଼ୀ, ପୁରା ଫାଇନ୍ ଶାଢ଼ୀ ନାଇଁ କେଁ? 7.5। 7500 ଟଙ୍କା। ନେକ୍ସଟ କଲେକ୍ସନ ଦେଖମା। ଆରେ ବାହ, କା ବିଚିତ୍ରାପୁରୀ? ନୁହେଁ। ନୁହେଁ? ଓହୋ ହୋ। ଆଚ୍ଛା, ଆଚ୍ଛା, ଦେଖୁନ୍ କଲେକ୍ସନ ଦେଖୁନ୍, ନୂଆ ଡିଜାଇନରେ ପେରେ ପେରେ କଲେକ୍ସନ। ଆଉ ନୂଆ କଲର ବି ଆଏ, ବଢ଼ିଆ ଲାଗଲା ଭେରାଇଟି। ଧଡ଼ି ଦେଖୁନ୍, ଟିକେ ଅଧିକା ୱାର୍କ ରହୁଛେ। ବଢ଼ିଆ। କେତେ ତକ୍ ଆସବା ଇଟା? 5.5। 5500 ଟଙ୍କା। ବାପରେ ବାପ, ଆଜ୍ଞା ଜଲଦି ଜଲଦି କରୁନ୍, ନା ହେଲେ ମତେ ପିଟି ମାରିକିରି ଝରକା ବାଟୁ ଫେକି ଦେବେ। ଆପଣଙ୍କର ଘରେ ବହୁତ ସାରା ଲୋକ୍ ଭରି ଗଲେ ନ। ଏ ଦେଖୁନ୍, ରାମା ଗ୍ରୀନରେ ସମ୍ବଲପୁରୀ ଶାଢ଼ୀ ପୁରା ଚକଚକେଇ ଯାଉଛେ। ଦେଖୁନ୍, ରାମା ଗ୍ରୀନରେ ସମ୍ବଲପୁରୀ ଶାଢ଼ୀ, ପୁରା ମୟୂରୀ ପଙ୍ଖ ଲେଖେ ଶାଢ଼ୀ। ଦେଖୁନ୍, ଭଟାକେ ବାହାରି ନେଇଛନ୍ ବେଲେ ଚକଚକଉଥିବା ଶାଢ଼ୀ। କେତେ ଲଗାବେ? କେତେ, କେତେ? 5000। 5000 ଟଙ୍କା। ଦେଖୁନ୍ କଲେକ୍ସନ ଭେରାଇଟି। ତ ଇ ଶାଢ଼ୀ ମାନେ ଆପଣମାନଙ୍କୁ ମିଲବା ନାଇଁ ମିଲବା କିଛି ଗ୍ୟାରେଣ୍ଟି ନାଇଁ ନ। ଅଲରେଡି କଷ୍ଟମର ପହଞ୍ଚି ସାରିଛନ୍। କେତେ କେତେ ଲଗାବେ ଇଟା? ଏଟା 5000। ଏଟା 5000 ଟଙ୍କା। ଦେଖମା, କେନ୍ ଶାଢ଼ୀ ମିଲବା ନାଇଁ ମିଲବା ସେଟା ତ କହି ନାଇଁ ପାରେ। ଦେଖୁନ୍ ନୂଆ ନୂଆ ଭେରାଇଟି, ନୂଆ ନୂଆ ଭେରାଇଟି ଦେଖୁନ୍। ଆରେ ବାପରେ, କେତେ ଉଷା ରହୁଛେ ଆପଣମାନେ ଦେଖି ପାରୁଛନ୍। ପାଟ ସୂତାର ଧଡ଼ିଆ ଆଉ ଦିହି ସାରା କାମ ଦେଖୁନ୍। ଇଟା ସବୁ ମୟୂରୀ ମାନେ ରହୁଛେ, ପୁରା 3D collection. ଦେଖୁନ୍, ଆଜିର୍ ଯୁଗର, ଏ ମଡର୍ନ ଯୁଗର ସମ୍ବଲପୁରୀ ଶାଢ଼ୀ ଦେଖୁନ୍, ମଡର୍ନ ଯୁଗର ସମ୍ବଲପୁରୀ ଶାଢ଼ୀ। ଇହାଦେ ମହା ଜୋରସୋର ଚଲୁଛେ ଏନ୍ତା ଉଷାର ଧଡ଼ି ବାଲା। ପୁରା ଫାଇନ୍ ଅଛେ ଦେଖୁନ୍। ପୁରା ଫିନିସିଂ ରହେବା। ଫିନିସିଂ ରହେବା। 5000 ଆସବା। ଇଟା ରହେବା ଆମର ଲାଗି 5000 ଟଙ୍କା। ଏଇଟା ଗୋଟେ। ଦେଖୁନ୍, ଆର୍ ଗୁଟେ ଧଡ଼ି ବାଲା କଲେକ୍ସନ ଦେଖୁନ୍, ଚଉଡ଼ା ଧଡ଼ି ବାଲା ଶାଢ଼ୀ, କଲସ ରହୁଛେ, ପ୍ରଜାପତି ରହୁଛେ, ବାପ ରେ ବାପ। ବଢ଼ିଆ ଆଞ୍ଚଲଟେ ଦେଇଛେ। ଓ ଭାଇ, ବ୍ୟୁଟିଫୁଲ କଲେକ୍ସନଟେ ଦେଖେଇଛନ୍। ଦେଖୁନ୍ ଶାଢ଼ୀର ଲୁକ୍, ବଢ଼ିଆ। ଏଟା ଆସବା 7000। 7000 ଟଙ୍କା। ଆରେ ବାହ, ଦେଖୁନ୍, 7000 ରହେବା। ନେକ୍ସଟ ଦେଖୁନ୍, ଆର୍ ଗୁଟେ ଭେରାଇଟି, ଟିକେ ସମାନଟେ। ସମାନଟେ, ଡବଲ ପିସ୍ ରହୁଛେ। ଠିକ୍, ଦେଖୁନ୍, ଇଟା ଟିହା କଲର ଆଉ ଲାଲ, ଇ ଲାଲ ନୁହେଁ, ନୀଲି କଲରରେ ଅଛେ। 6.5। 6500 ଟଙ୍କା। ଏଟା ମାନେ ଡବଲ ଧଡ଼ି ବହୁତ ସାରା ଅଛି। ଦେଖୁନ୍, ଦେଖୁନ୍, ଡବଲ ଧଡ଼ି କଲର ଭେରାଇଟି ମାନେ ଦେଖୁନ୍। ଆଚ୍ଛା, ଆଉ କାଣା ଆସିଯିବା? ବ୍ଲାକ୍ ରେଡ୍ କଲର କମ୍ବିନେସନ ବି ଆଇବା ଦେଖୁନ୍। ଦେଖୁନ୍, କଲେକ୍ସନ ମାନେ, ଭେରାଇଟି ମାନେ, ଇଟା ଦେଖୁନ୍ କେନ୍ତା କଲର ହେଇଛେ। ଏ ଦେଖୁନ୍, କଲର ମାନେ, ଭେରାଇଟି ମାନେ, ସବୁ ଡବଲ ଧଡ଼ି ଭେରାଇଟି ମାନେ, ଲୁକ୍ ଦେଖି ପାରୁଛନ୍, ବଢ଼ିଆ ବଢ଼ିଆ ପ୍ୟାଟର୍ନ ରହୁଛେ। ଦେଖୁନ୍ ଆଜ୍ଞା କରି ଲୁକେଇ ଲୁକେଇ ରଖିଛନ୍ କଲେକ୍ସନ ମାନେ, ଭେରାଇଟି ମାନେ। ଆପଣ ମାନେ ଇନକେ ଆଇବେ ତ ହିଁ ଏନ୍ତା ଭେରାଇଟି ମାନେ ଦେଖି ପାରବେ। ଦେଖୁନ୍ କେନ୍ତା କେନ୍ତା କଲେକ୍ସନ ମାନେ, ଭେରାଇଟି ମାନେ ବାହାରୁଛେ। ସବ୍ ନୂଆ ନୂଆ ଝାକାସ୍ ଝାକାସ୍ କଲେକ୍ସନ ମାନେ। ଦେଖୁନ୍, ପୁରା ଆଖି ଥି ଫଟୋ ଛପି ଯାଉଛେ। ବଢ଼ିଆ। ଭୋକ୍ ସୋସ୍ ରାତିର୍ ଝୁମରା ସବ୍ ଗାୟବ ହେଇଯିବା। ଶାଢ଼ୀ ଦେଖୁନ୍ କେନ୍ତା ହେଇଛେ। ଇଟା କାଣା କୁକୁରା ମାନେ କେ? ଓ ମୟୂରୀ ମାନେ? ଆଚ୍ଛା, ଆଚ୍ଛା। ହଂସ। କେତେ କହୁଛନ୍? 6000 ଆସବା। ଇଟା ରହେବା ଆମର ଲାଗି 6000 ଟଙ୍କା। ଆର୍ ଦେଖମା କେନ୍ତା କଲେକ୍ସନ ମାନେ ବାହାରିବା। ତ ଆସୁନ୍ ସମସ୍ତେ ବିହା ଲଗନ ଶାଢ଼ୀ ମାନେ ବଣ୍ଡଲ ବଣ୍ଡଲ ନେବେ। ଦେଖୁନ୍, ପୁରା କମ୍ କମ୍ ଦାମର ଶାଢ଼ୀ ମାନେ ସବୁ ଆସିଯାଇଛେ। ଆର୍ ଦେଖୁନ୍ ଇ ଶାଢ଼ୀ ଦେଖୁନ୍, କେନ୍ କିସମର ମିଲନ ସପ୍‌ଟା ଆପଣ ମାନେ କମେଣ୍ଟ କରି ଜଣାଉନ୍। ଆର୍ ରଙ୍ଗ ବିରଙ୍ଗୀ ଦେଖୁନ୍, 3D ୱାର୍କରେ ଶାଢ଼ୀ। ଆଞ୍ଚଲ ଦେଖି ପାରୁଛନ୍, ପୁରା ଫୁଟବଲ ଫିଲ୍ଡ ଲେଖେ ପୁରା ସାଇଜ ଅଛେ, ପୁରା ବଡ଼େ ବଡ଼େ ଆଞ୍ଚଲ। ଆର୍ ଦେଖୁନ୍, ବାଇ ମାନେ ପିନ୍ଧଲେ ବି ଦେଖୁନ୍ ପୁରା ନୂଆ ଭୁଆସେନ୍ ଲେଖେନ୍ ଲାଗବେ, ଏନ୍ତା ଏନ୍ତା ଶାଢ଼ୀ ଏ। କେତେ ବୋଲୁଛନ୍? କେତେ? 8000। 8000 ଟଙ୍କା। ଇଟା 8000 ଟଙ୍କା ରହେବା। ଆର୍ ଦେଖୁନ୍ ଶାଢ଼ୀ, ଏ ତେରିକା ଦେଖୁନ୍, ବୁନକର ଆଜ୍ଞାକର ହାତର କମାଲ ଦେଖୁନ୍, କେନ୍ତା ଟ୍ୟାଲେଣ୍ଟ ଏ, କେନ୍ତା ମେହନତ ଏ, ଆଉ କେନ୍ତା ଡିଜାଇନ ଏ ଦେଖୁନ୍, କେନ୍ତା ହେଇଛେ। ତ ବୁନକର ଆଜ୍ଞାକର ଲାଗି ଜଲଦି ଜଲଦି ଲାଇକ୍‌ଟେ କରୁନ୍, ବହୁତ ସୁନ୍ଦର ଡିଜାଇନଟେ ଦେଇଛନ୍। ଇଟା କେତେ କହୁଛନ୍? 7.5। 7500 ଟଙ୍କା। ଆର୍ ଦେଖୁନ୍ କଲେକ୍ସନ, ୱାଓ, ଆଜି ଅନିଲ ଆଜ୍ଞାକର ଝାଲ ବାହାରି ଗଲାନ। ଦେଖୁନ୍ କଲେକ୍ସନ, ଆରେ ୱାହ, ମ୍ୟାରେଜ ପାର୍ଟି ମାନକୁ ପିନ୍ଧିଛନ୍ ବେଲେ ଧୁଇଲ ଛୁଟି ଯିବା। ଦେଖୁନ୍ କେନ୍ତା କିସମର ଶାଢ଼ୀ ହେଇଛେ, ଦେଖି ପାରୁଛନ୍, ପୁରା ପ୍ରିମିୟମ କଲେକ୍ସନ ଏ। ବାକି ଦାମ କେତେ ଲଗାବେ, ଘିନି ହେବା ତ? 8000। 8000 ଟଙ୍କା। ସମସ୍ତେ ଆରାମ ସେ ଘିନି ପାରବେ, ବ୍ୟବହାର କରି ପାରବେ। ଆର୍ ଗୁଟେ ଇ ଶାଢ଼ୀ ଦେଖୁନ୍ କେନ୍ତା ହେଇଛେ, ମସ୍ତ କଲର, ମସ୍ତ ଡିଜାଇନରେ ଶାଢ଼ୀଟେ ହେଇଛେ। ଡିଜାଇନ ଦେଖୁନ୍। ସପ୍‌ଟା ଦେଖୁନ୍, ଲହରୀ ସପ୍‌ଟା, କୁଠି ସପ୍‌ଟା, କାଏଁ କାଏଁ ସପ୍‌ଟା ସବୁ ଅଛେ ଦେଖୁନ୍, ଫେରା ଫୁରି ସବୁ ଇଥି ଅଛେ। ଦେଖୁନ୍, ସବ୍ ମହଙ୍ଗା ମହଙ୍ଗା ଡିଜାଇନ ଇ ଗୁଟେ ଶାଢ଼ୀରେ ଅଛେ। ଭେରାଇଟି ଦେଖୁନ୍ କେନ୍ତା ହେଇଛେ। ଦେଖୁନ୍, ଏଟା ବି 8000 କେ ଦମା। 8000 ଟଙ୍କା, ପୁରା 8000 ଟଙ୍କା। ଆର୍ ଦେଖମା କେନ୍ତା ଭେରାଇଟି ବାହାରୁଛେ। ବାପ ରେ ବାପ, ଦେଖୁନ୍ ସିକ୍ରେଟ କଲେକ୍ସନ। ସହଜେ ଇ ସବୁ କଲେକ୍ସନ ଆପଣମାନେ ଦେଖି ନାଇଁ ପାରନ୍, ଯେନ୍ଟା କି ଆଜି ଭିଡିଓରେ ଖୁଲାସା ହେଇଯାଇଛେ। ପୁରା ସାଇନିଂ କର। ଦେଖୁନ୍, ଆରେ ୱାହ! ମୟୂର ଡିଜାଇନ। ଡେବ୍ରିଗଡ଼ର ଜିଲ୍ଲା ମଜୁରକେ ଛୁଇଁ ନେଇଛନ୍ ଆଞ୍ଚଲର ବାନ୍ଧରେ। ଦେଖୁନ୍, ପୁରା ସାଇନିଂ। ଏଟା 7000 ଆସବା। 7000 ଟଙ୍କା। ଆର୍ ଗୁଟେ କଲର ବି ଅଛି। ଏ ଦେଖୁନ୍, ଆର୍ ଗୁଟେ କଲର। ହେଇ ଶାଢ଼ୀ। ହେଇ ଶାଢ଼ୀ। ହେଇ ଶାଢ଼ୀ ଦେଖୁନ୍, 7000 ପଡ଼ବା ତ? ଦେଖୁନ୍, ଡିଜାଇନ ମାନେ କେନ୍ତା ଚମକୁଛେ ଦେଖୁନ୍, ପୁରା ତାରା ଲେଖେ। ପୁରା ଭେରାଇଟି ଦେଖୁନ୍। ଆଞ୍ଚଲ ଟିକେ ଅଲଗ ରହୁଛେ। ପୁରା ବଢ଼ିଆ ଅଛି। ଆଚ୍ଛା, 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 ଆଚ୍ଛା। କେତେ? ସାତ ଇଟା ବି? ପୁରା 7000। ଇଟା ବି 7000 ରହେବା। ଏଟା ଗୁଟେ ଦେଖୁନ୍। ଆର୍ ଦେଖୁନ୍, ଆର୍ ଗୁଟେ ଭେରାଇଟି। ଇତାର ଧଡ଼ିକେ ଦେଖୁନ୍ ପୁରା ପାଖୁ। ମାଛ, ଟେଙ୍ଗନି ସବୁ ଇଥି ଅଛେ। ଆର୍ ଦେଖୁନ୍ ପୁରା ଧଡ଼ି କାମ, ବଡି କାମ ସବୁ ଦେଖୁନ୍, ଶାଢ଼ୀର ଲୁକ୍ ଦେଖୁନ୍, ଫଟୋ ନଉଥିବେ ଭୁଲବେ ନାଇଁ। ଆଜି ଟିକେ ମୁଇଁ ଫାଷ୍ଟ ଫରୱାର୍ଡରେ ଦେଖଉଛେଁ, ଅଧିକା କଲେକ୍ସନ ଦେଖାମୁ ବୋଲି। 7000। 7000 ଟଙ୍କା। ଆଚ୍ଛା, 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 ଦେଖମା ଆଉ କେନ୍ କିସମର ଶାଢ଼ୀ ମାନେ ବାହାରିବା। ଦେଖୁନ୍ ଇ ଶାଢ଼ୀର କଲର ଆଉ ଡିଜାଇନ, ଶାଢ଼ୀର କଲର ଆଉ ଡିଜାଇନ ଦେଖୁନ୍ କେନ୍ତା ହେଇଛେ। ବାପରେ, ମାଛର କାତି କୁତା, ତାର କଟା କୁଟି ସବ୍ ଜଣା ପଡୁଛେ। ଦେଖୁନ୍ କେତେ କ୍ଲିୟର ୱାର୍କ ହେଇଛେ। ଦେଖମା ଇ ଶାଢ଼ୀର ପୁରା ୱାର୍କ ଆର୍ କଲର ଦେଖୁନ୍, ଟେକ୍ସଚର ଦେଖୁନ୍ କେନ୍ତା ହେଇଛେ। ଦେଖୁନ୍। ଆରେ ୱାହ! 7.5। ଆରେ ୱାହ, 7500। ଆଜି ଭିଡିଓକେ ଯଦି ଲାଷ୍ଟ ତକ୍ ନାଇଁ ଦେଖବେ, ତ କାନ୍ଥି ଥି ମୁଡ ପିଟି ହଉଥିବେ, ହାଫସି ହଉଥିବେ। ସମସ୍ତଙ୍କୁ ମୋର ରିକ୍ୱେଷ୍ଟ ଏ, ଭିଡିଓକେ ଲାଷ୍ଟ ତକ୍ ଦେଖୁନ୍, ବହୁତ ଖାସ୍ ଖାସ୍ କଲେକ୍ସନ ଅଛେ। ମେହେନ୍ଦି କଲର। ଦେଖୁନ୍, ମେହେନ୍ଦି କଲର। ଓ ଭାଇ, ସପ୍ଟା ମାନେ ଦେଖୁନ୍ କେନ୍ତା ପଡ଼ିଛେ। ଆରେ ୱାହ, ଦେଖୁନ୍ ଟେରାକୋଟା ମାନେ ଡାଣ୍ଡିଆ ଖେଲୁଛନ୍, ଗାମଲା ଥି ଚରେଇ ମାନେ ବସିଛନ୍, ମସ୍ତ ମସ୍ତ ଫୁଲ ମାନେ ଫୁଟିଛେ। ଦେଖୁନ୍ ପୁରା ଶାଢ଼ୀର ଲୁକ୍, ପୁରା ଲୁକ୍ ଦେଖୁନ୍ କେନ୍ତା ହେଇଛେ। क्या बात है! ଆସବା 8000। 8000 ଟଙ୍କା। ଏଥର ଟିକେ ପାଟ ମାନେ ଦେଖେଇ ଦଉନ୍, ପାଟ ଦେଖେଇ ଦଉନ୍। ପାଟ ନୂଆ କଲେକ୍ସନ ଦେଖିଦେମା, ଭିଡିଓକେ ଏଣ୍ଡ କର୍ମା। ଦେଖୁନ୍, ଅରିଜିନାଲ ପାଟ। Half tissue. ଆଚ୍ଛା, ଇଟା ହାଫ ଟିସୁ ଏ? ହଁ, ହାଫ। ଆଚ୍ଛା, ମାନେ ଅରିଜିନାଲ ପାଟ ନୁ ବି ବଢ଼ି କରି ଅଛେ। ଚଲୋ, ଠିକ୍ ହେ। ଆଚ୍ଛା, ଆଚ୍ଛା, ଆଚ୍ଛା। ପୁରା ସାଇନିଂ ଆଁଚଲ। ହଁ। ଆଚ୍ଛା, ଆଚ୍ଛା। ଦେଖୁନ୍, କେତେ ଲଗାବେ ଇଟା? ଇଟା 16,000। 16,000। ବାପରେ, ଇ ଦାମରେ ତ ଅରିଜିନାଲ ପାଟ ବି ନାଇଁ ମିଲବା। ଇଟା ଗୁଟେ ଦେଖୁନ୍। ବାପ ରେ ବାପ। ଓ ଭାଇ, ଅନିଲ ଆଜ୍ଞା, ଇ ଶାଢ଼ୀଟା ମତେ ଦେଇ ଦଉନ୍, ମୁଇଁ ନେଇ ଯାଉଛେ। ନେଇ ଯିମି ତ? ଚଲୋ, ଠିକ୍ ହେ। ଦେଖୁନ୍, କଲେକ୍ସନ ଦେଖୁନ୍, କେନ୍ତା ହେଇଛେ। ଓ ଭାଇ, ଦେଖୁନ୍, ପୁରା ଦିୱାନା କରିଦେଲା ଇ ଶାଢ଼ୀ କଲର ଆଉ ଡିଜାଇନ। କେତେ ଲଗାବେ ଇଟା? 16,000। 16,000 ଟଙ୍କା। ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା। ପୁରା ନୂଆ ନୂଆ କଲେକ୍ସନ ଦେଖୁନ୍, ଜରି ଭିତରୁ ଇହାଦେ ବାହାରୁଛେ ଫଡ଼ଫଡ଼େଇ କରି। ଆର୍ ଦେଖୁନ୍ କଲେକ୍ସନ, କଲେକ୍ସନ ଦେଖୁନ୍, ଧଡ଼ି ସବଟା ସାଙ୍ଗେ ଅରିଜିନାଲ ପାଟ, ଦୁଇ ଫୁଲିଆ ଧଡ଼ିର ବାନ୍ଧ ପଡ଼ିଛେ, ଦିହି ସାରା ଟେରାକୋଟା, ଦିହି ସାରା ଟେରାକୋଟା। ଦେଖୁନ୍, ରୟାଲ ବ୍ଲୁ ଆଁଚଲ, ଦେଖଲେ ବଡି ସାଇଡଟା ଦେଖିଦେମା, ଆଉ ଆମକୁ ଦାମଟା କ୍ଲିୟର କରିଦଉନ୍ ଫଟାଫଟ। କେତେ କହୁଛନ୍? 16,000। 16,000 ଟଙ୍କା। ଧମାକା ସେଲ୍ ଲାଗିଗଲା ବରପାଲିରୁ। ଆପଣମାନେ ଆସୁନ୍ ସମସ୍ତେ ଅଧିକା ମାତ୍ରାରେ ବରପାଲିକେ। ଇଟା ଦେଖୁନ୍ ଟିକେ। ଆରେ ଭାଇ, ଚମକଦାର ଅରିଜିନାଲ ପାଟ ଦେଖୁନ୍ କେନ୍ତା ହେଇଛେ। ଅରିଜିନାଲ ପାଟ, ଇଟା ହାଫ ଟିସୁ ନୁହେଁ। ଇଟା ଅରିଜିନାଲ ପାଟ। ଅରିଜିନାଲ। ଫୁଲ ଅରିଜିନାଲ ପାଟ। ଦେଖୁନ୍, ଡକ୍ଟର MLA ଲେଖେ ଲାଗବେ, ପୁରା ଅଫିସିଆଲ କଲେକ୍ସନ ହେ। ଇଟା କେତେ? କେତେ? 15,000। ଇବା ଦାମ କମେଇ ଦଉଛନ୍। ଇଟା ଅରିଜିନାଲ ପାଟ ନାଇଁ? ଇଟା ଅରିଜିନାଲ ପାଟ, ସେଟା ହାଫ ଟିସୁ ଥିଲା। 15,000 ଟଙ୍କା। ଠିକ୍। ଦେଖୁନ୍ କେନ୍ତା କଲେକ୍ସନ ହେଇଛେ। ଇତାର ସଠିକ୍ ଦାମ ଜାନମା ପହେଲା, ଇତାର କାମ ଆମେ ଦେଖମା। ପୁରା ଅରିଜିନାଲ କଲେକ୍ସନ ହେ। ମୋର୍ ହିସାବେ 15,000 ତ ପକ୍କା ହେବା ଇ ଶାଢ଼ୀ ଦାମ। ପକ୍କା 15,000 ନୁ ଟଙ୍କାଟେ ଶସ୍ତା ନାଇଁ ହୁଏ। ତ ଆମର୍ ଦର୍ଶକକୁ ଇତାର ଦାମଟା ଟିକେ କ୍ଲିୟର କରିଦଉନ୍। ଇଟା 12,000 ଆସବା। ମାତ୍ର 12,000? 12,000। ପକ୍କା? ପକ୍କା। ଜବାବ ହେ, 12,000 ଟଙ୍କା ରହେବା। ଆ ଦେଖୁନ୍, ରାନୀ କଲର, ରାନୀ କଲର ପାଟ ଶାଢ଼ୀ ପିନ୍ଧବେ, ପୁରା ରାନୀ ଲେଖେ ଲାଗବେ। ଦେଖୁନ୍, ରାନୀ କଲରରେ ଅରିଜିନାଲ, ନାଇଁ, ଅରିଜିନାଲ ପାଟ ନାଇଁ, ହାଫ ଟିସୁ ହେ, ହାଫ ଟିସୁ ହେ। ଦେଖୁନ୍, ଅରିଜିନାଲ ପାଟ ଶାଢ଼ୀ, ହାଫ ଟିସୁ। ଠିକ୍, ଇଟା ଦେଖିଦେମା ଆଁଚଲ ଶାଢ଼ୀଟା। ଏ ଦେଖୁନ୍, ପୁରା ରାନୀ ଲେଖେ ଲାଗବେ, ରାନୀ କଲରରେ ଅଛେ। ଆଚ୍ଛା, ଇତାର ଦାମ ପଦେ ଥି କ୍ଲିୟର କରୁନ୍। ଏଟା 16,000। 16,000 ଟଙ୍କା। ଭେରାଇଟି ଦେଖି ପାରୁଛନ୍, ଧମାକା ସେଲ୍ ଲାଗି ଯାଇଛେ। ଆସୁନ୍ ସମସ୍ତେ। ଏଟା ଦୁଇ ପିସ୍ ଅଛେ ଦେଖୁନ୍। ଇ ଯେନ୍ ଦେଖାଲେ ଆଘ। ହଁ। ଏ ଦେଖୁନ୍, ଦୁଇ ପିସ୍ ଅଛେ, 12,000-12,000 ଆପଣମାନେ ଦୁଇ ପିସ୍ ନେଇଯିବେ, ନାନୀ ବହେନ ମ୍ୟାଚିଂ ମ୍ୟାଚିଂ ବ୍ୟବହାର କରି ପାରବେ। ଆର୍ ଗୁଟେ ଦେଖୁନ୍, ପେରେ ପେରେ କଲେକ୍ସନ ମିଲନ ସପ୍ଟାରେ। ଦେଖୁନ୍, ସିଙ୍ଗଲ ଧଡ଼ିରେ ଆପଣମାନଙ୍କୁ ମିଲିଯିବା। ଦେଖୁନ୍ କେନ୍ତା ହେଇଛେ, ପୁରା ଡିମାଣ୍ଡିଂ କଲେକ୍ସନ। ବାକି ଇଟା ଟିକେ କଷ୍ଟଲି ପଡ଼ିପାରେ, କାଏଁ ଯେ ସପ୍ଟା ପଡ଼ିଛେ, ତ ଟିକେ କଷ୍ଟଲି ପଡ଼ିପାରେ। ବାକି ଜାନମା କେତେ କହୁଛନ୍ ଯେ। ଏଟା 18,000। 18,000। 18,000 ଟଙ୍କା। ଠିକ୍। ଦେଖମା ଆଉ କିଛି ଏନ୍ତା ବାହାରିବା କେଁ? ଏ ଦେଖୁନ୍ ଭେରାଇଟି, ଭେରାଇଟି ଦେଖୁନ୍ କେନ୍ତା ହେଇଛେ, ଲାଲରେ କଫି କଲର ଆସୁଛେ। ଦେଖୁନ୍, ପେରେ ପେରେ କଲେକ୍ସନ, ଲାଲ ଆଁଚଲ। ଏଟା ବ୍ଲାଉଜ ପିସ୍ ୱାର୍କ ବାଲା। ବ୍ଲାଉଜ ପିସ୍ ୱାର୍କ ବାଲା? ୱାର୍କ ବାଲା। ଠିକ୍। ଆମର କ୍ଲିୟର ହେଇଗଲା। ବାକି ଦାମ କେତେ ଲଗାବେ? ଏଟା ବି 18,000। 18,000 ନା? ଦେଖୁନ୍, 18,000 ଲଗା ହେବା। ତ ଦେଖୁନ୍, ଆଉ କିଛି କଲେକ୍ସନ, ଇଟା ଦେଖୁନ୍ କେନ୍ତା ହେଇଛେ, ରଷ୍ଟେଡ୍ କଲର ଆଉ କପର ସଲଫେଟ୍, ଦିହି ସାରା କାମ ଦେଖୁନ୍ କେନ୍ତା ରହୁଛେ, ଦେଖି ପାରଲେ। ଆର୍ ଦେଖୁନ୍ ଆଁଚଲ, ବାପ ରେ ବାପ, ପୁରା ଘାୟଲ କଲେକ୍ସନ ହେ। ଦେଖୁନ୍, ପୁରା ଘାୟଲ କରି ନଉଛନ୍ ଆଜି ଅନିଲ ଆଜ୍ଞା କରି କଲେକ୍ସନ ମାନେ ଦେଖେଇ ଦେଖେଇ। ପୁରା ନ୍ୟୁ କଲେକ୍ସନ। ପୁରା ନ୍ୟୁ କଲେକ୍ସନ। ଏଟା 15,000 ଆସବା। ଇଟା 15,000 ଟଙ୍କା। ତ ସମସ୍ତଙ୍କ ଲାଗି ଇଟା ଲଟେରୀ ଲାଗଲା। ଦେଖୁନ୍, ପୁରା ହୋଲସେଲ ଦାମ ଲାଗିଗଲା ଆପଣଙ୍କର ଲାଗି, ଖାସ ବିହାର ଲଗନ ଲାଗି। ଏ ଦେଖୁନ୍, ପର୍ପଲ କଲର, ବାଇଗନ କଲରରେ। ଅରେଞ୍ଜ ଧଡ଼ି। ଅରେଞ୍ଜ ଧଡ଼ି, ଅରେଞ୍ଜ ଆଁଚଲ। ଦେଖୁନ୍, ପୁରା ଆଁଖ ପୁରା ଝିଲମିଲେଇ ଯାଉଛେ, ଯେନ୍ କିସମେ ସାଇନିଂ ହଉଛେ। 13,500। 13,500। 13,500। ଡିଜାଇନ ମାନେ ଦେଖି ପାରୁଛନ୍। ଆର୍ ଦେଖୁନ୍। ଜିନା ପାଟ ନୁ ହାଫ ଟିସୁ। ଜିନା ପାଟରେ ହାଫ ଟିସୁ। ଜିନା ପାଟ ହାଫ ଟିସୁରେ ଦେଖୁନ୍, ଆପଣମାନେ ଅରିଜିନାଲ ପାଟ ଆଗରୁ ଦେଖିଥିବେ, ହେଲେ ହାଫ ଟିସୁରେ କାହିଁ ଦେଖି ନେଇଥିବେ, ଇଟା ପହେଲା ହେ। ଦେଖୁନ୍, ଜିନା ପାଟ ହାଫ ଟିସୁରେ। ବଢ଼ିଆ, ବଢ଼ିଆ। ଇଟା 16,000 ନାଇଁ? ପୁରା ୱାର୍ଲଡରେ ଫେମସ୍ ଅଛେ ଇ ଡିଜାଇନଟା। ଆର୍ ଦେଖୁନ୍, royal blue, royal blue, royal ବ୍ଲୁଟା ଦେଖିଦେମା। ଆରେ ଭାଇ, ଆରେ ଭାଇ, ଦେଖୁନ୍ କଲେକ୍ସନ, କଲେକ୍ସନ ଦେଖୁନ୍। ଇଟା ଟିକେ ଭଲସେ ଡିସପ୍ଲେ କରବେ। ଏ ଦେଖୁନ୍, ମୋର୍ ଫେଭରେଟ କଲର ବ୍ଲୁ ଅଛେ। ଆର୍ ଦେଖମା ଇତାର ବଡି ପାର୍ଟଟା ପୁରା ଭଲସେ। ଏଟା 14,000। 14,000 ଟଙ୍କା। ତ ଭିଡିଓକେ ଏଣ୍ଡ କରବାର ସମୟ ହେଇଯାଇଛେ, ଆପଣମାନେ ଅଧିକାରୁ ଅଧିକା ମାତ୍ରାରେ ଭିଜିଟ କରୁନ୍। ଦେଖୁନ୍, ଆସିଗଲା, ଇଟା କାଏଁ ଚନ୍ଦନ colour. Light colour. Light colour, ଚନ୍ଦନ କଲରରେ ଦେଖୁନ୍, କ୍ରିମ କଲରରେ ଅଛେ, ବଢ଼ିଆ କଲର ମ୍ୟାଚିଂ ହେଇଛେ। ଦେଖୁନ୍ ଶାଢ଼ୀର ଲୁକ୍, ଫଟାଫଟ ବୁକିଂ କରୁନ୍। ଏଟା ବି 14,000। 14,000 ରହେବା, 14,000 ଟଙ୍କା। ଦେଖୁନ୍, 14,000 ଟଙ୍କାର କଲେକ୍ସନ ଦେଖଲେ। ଠିକ୍, ତ ମୁଇଁ ବାହାରୁଛେ, ଭିଡିଓକେ ଏଣ୍ଡ କରୁଛେ, ଆଉ ଅନିଲ ଆଜ୍ଞାନୁ ବିଦା ନଉଛେ। ତ କିଛି ଭିଡିଓରେ ଜଣାବାର ଅଛେ କି ଏଣ୍ଡ କରମା? ଭିଡିଓକେ ପୁରା ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍, ଆଉ ଯେନ୍ଟା ପସନ୍ଦ ଲାଗବା ପୁରା ସ୍କ୍ରିନଶଟ ମାରୁନ୍ ଆଉ ପଠଉନ୍। ଯେନ୍ଟା ସିଲେକ୍ଟ କରବେ ସେଟା ଫୁଲ ଫଟୋ ଦେମା। ଆଉ ସବୁ ଫଟୋ ପଠାଅ ବୋଇଲେ ପଠେଇ ନା ହୁଏ। ଦେଖୁନ୍, ଦୁକାନେ କେତେ ଭିଡ଼ ରହୁଛେ, ମାନେ ଭିଡ଼କେ ସମ୍ଭଲାବେ କି ଅନଲାଇନକେ ସମ୍ଭଲାବେ, ଟିକେ ଅସୁବିଧା ହଉଛେ। ସେ ଜିନିଷକେ ବୁଝବାକେ ଚେଷ୍ଟା କରବେ। ଯେନ୍ ଶାଢ଼ୀ ଆପଣଙ୍କୁ ଭଲ ଲାଗବା, ସେ ତାର ଫଟୋ ମାଗବେ, ସମସ୍ତଙ୍କୁ ଦିଆଯିବା। ହଁ, ଓକେ? ଯେନ୍ଟା ସିଲେକ୍ଟ କରବେ ସେଟା ପଠେଇଦେମା। ଠିକ୍। ତ ଏଥର ମତେ ବିଦା ଦଉନ୍, କଡ଼ା ଜୁହାରଟେ ହେବାର କଥା, କଡ଼ା ଜୁହାରଟେ, ଜୁହାର।